ହିରୋ ହୀରାଲାଲ, ମୁଇଁ ହିରୋ ହୀରାଲାଲ। ଆଉ ତାର ନାଁ ଛୋଟୁ। ଛୋଟୁ ସେ। କାଣା ସେ? ହୀରାଲାଲ ମାଣ୍ଡି। ये क्या बोला तूने? ଆସଲେ ଇଟା ପଢ଼ିକେ ଯିବା ନି ଆର୍ ସବ୍ ଇଟା ଖାଲି କ୍ଲବରେ ଅଛନ୍ ଆର୍ କ୍ରିକେଟ, କ୍ରିକେଟ ଖାଲି ହଉଛନ୍। Welcome to The Dot Sunday Vlog. ତ hello guys, welcome back to my another new vlog. ତ ଗାଇସ୍, ଆଜି ଯାଉଛୁଁ ଆମେ ମାର୍କେଟିଂ କରି, ଯେନ୍ଟା କି ଆମର୍ ଘରର୍ ସାମାନ ଆନବାର୍ ଅଛେ କିଛି, ତ ସେଥିର୍ ଲାଗି ଯାଉଛୁଁ। ତ ଫିଲହାଲ ତ ଇହାଦେ ମୁଇଁ ବାହାରି ଗନି ନ, ଯେନ୍ଟା କି ମୁକେଶ ଦାର ସାଙ୍ଗେ ଯିମୁ ଆମେ। ଛୁଆମାନକୁ ଦେଖି ପାରୁଥିବ, ଇନ ଚକା ଏଟା ଖେଲୁଛନ୍। ଆଉ ଇତାର ନାଁ ଗୁଡ୍ଡୁ, ଆଉ ଇତାର ନାଁ ହଉଛେ ସଂସ୍କାର। BTS ପରେ, ଆଉ ଇତାର ନାଁ ଛୋଟୁ। ଛୋଟୁ ସେ। କାଣା ସେ? ହୀରାଲାଲ ମାଣ୍ଡି। ହିରୋ ହୀରାଲାଲ, ମୁଇଁ ହିରୋ ହୀରାଲାଲ। गाइस, आपको एक जादू करके दिखाएंगे। ये देखिए। ये क्या है? और अभी तो रुको, क्लाइमैक्स अभी बाकी है। शाबाश बेटा, बहुत बढ़िया। ଆସଲେ ଇଟା ପଢ଼ିକେ ଯିବା ନି ଆର୍ ସବ୍ ଇଟା ଖାଲି କ୍ଲବରେ ଅଛନ୍ ଆର୍ କ୍ରିକେଟ, କ୍ରିକେଟ ଖାଲି ହଉଛନ୍। ଇ ତ ପହଲା ମେନ୍ ଟା ଯେନ୍ କ୍ରିକେଟ ଖାଲି ଖେଲସି। ଦେଖ ଯେନ୍ ଖାଲି କ୍ରିକେଟ, କ୍ରିକେଟ ହଉଛେ ନ, ଖେଲି ଯିବା ନି କିଛି ନି, ପଢ଼ି ଯିବା ନି କେଭେ। କେନ୍ତା ପଢ଼ି ଯାଛୁ? ଏଇଟା ହଉଛେ ଆମର ସୋରୁମ କାମ କରି ଆସି। ହେନ୍ତା କେଁ? ମୁଇଁ ଆସି ସାରିନ ଇହାଦେ କ୍ଲବକେ ଆର୍ ଇନ ବସିଛୁଁ ବିବେକ ଆଉ ମୁଇଁ। ବିବେକ 10 ଟଙ୍କା ହଜେଇ ଦେଇଛେ, ହେଥିର୍ ଲାଗି ଗୁଲଗୁଲାରେ ଏଇଟା ବସିଛେ, ଟିକେ ଦେଖ। କେନ୍ତା ଲାଗୁଛେ 10 ଟଙ୍କା ହଜେଇ କରି? ହେଁ? ଭଲ୍ ଲାଗୁଛେ କି ନି? ଭଲ୍ ଲାଗୁଛେ? ମୁକେଶ ଦା ଆଇଲେ ଆମେ ଯିମୁ ଇହାଦେ। ସେଥିର୍ ଲାଗି ଇନ ଟିକେ ବସିଛୁଁ ଦୁଃଖରେ। ଏ ବିବେକ 10 ଟଙ୍କା ହଜେଇ ଦେଇଛେ ସେଥିର୍ ଲାଗି। ନୁରମୁ ବୋଲୁଥିନୁ ଯେ, କାଁ କରବ, ଗୋଢ଼ା ଚିଉଛେ, ନି ନୁରି। ଆଜି ଫିଲ୍ଡ ଆମେ ଧୁମ୍ ଖେଲୁଥିନୁ, ଯେନ୍ଟା କି ଏଭେ ମାନେ ଏଟା ରାଜ କରୁଛନ୍ ଇ ଫିଲ୍ଡରେ। ଇଟା ଫାଷ୍ଟ ବଲର। ହେଁ, ଆରେ ଇ ତ ପୁରା ବେଟ୍ ଇଟା ନୂଆଟା ଘିନିଛେ, ଇଟା କାହାକେ ଛିନି ଦେବାର୍ ଦେଖ। କାଲି ଆଜୁସ୍କେ ଖାଲି ଦଉଛେ, ନୂଆ ବେଟ୍ ଟେ ଘିନିଛେ ଯେ। ଇଟା ବି କେନ୍ତା ଫିଲ୍ଡ ଚନ୍ତରେଇଛନ୍ ଦେଖ ଏମାନେ। ପୁରା ବହୁତ ଭଲସେ ଚନ୍ତରେଇଛନ୍। ଆଉ ଇଟା ତାକର କ୍ୟାପ୍ଟେନ ପରେ ଦେଖ, ଯେନ୍ଟା କି କେଡ଼େ ଅଛେ ଦେଖ, ହାଇଟ୍ ଦେଖ। ଦିନ ଥିଲା ଯେ ତ ଆମେ ଏଡ଼େ ଟମ୍ପ, ଏଡ଼େ ବେଟ୍ ବେଲେ କାଣା ଜାନି ନି ଥାଇ ଭଲସେ। ସେ କାଠର ବେଟ୍ ବନେଇ କରି ଖେଲୁ ଆମେ ଖଜୁରର। ଇମାନେ ତ ପାଉଛନ୍ ହେଲେ ବେଟ୍ ଆଉ ନୂଆ ନୂଆଟା ବି। ଇମାନଙ୍କର ମଜା ଏ। ଆଉ ତାକର ଗ୍ୟାଙ୍ଗର ଇଟା ଲିଡର ଯେନ୍ଟା କି ବାବୁନା ବାରିକ। ଆଉ ଇତାର କଥା କାଣା କହେମି? ଇଟା ତ ସେ ରାଇଡର ଦେଖିବା। ଇଟା ଛଟା ବୋଲେ ଛଟା ଛ ଖାଇବାର ଦମ ରଖ୍ସି। मारो मुझे, मारो, मारो मुझे, मारो, मारो। नहीं, ये मजाक हो रहा है, एक सेकंड। ଇନ ସବ୍ କ୍ରିକେଟ ଖେଲୁଛନ୍ ଇଟା। ଆର୍ ଇତାର କଥା କାଣା କହେମି, ଛାଡ଼, ବେଟ୍ ଟେ ଘିନିଛେ ଇଟା କାହାକେ ଛିନି ଦେବାର ବାବୁ ଇଟା। ମୁଇଁ ଇମାନକୁ କହେସି କି ମତେ ଦିଅ ଛଟା ବଲ୍ ପିଟବାର୍ ଲାଗି, ନେହେଲେ ତମକୁ ଇ ଫିଲ୍ଡରେ ନେଇ ଖେଲି ଦିଏଁ ବଲସି। ଆଉ ଡରେ ଡୁରା ଦେଲା ପରେ ମତେ ଦଉଥିସନ୍ ଇମାନେ ଛଟା ବଲ୍। ଆଉ ଯେନ୍ତା ପିଟା ପିଟୁଥିସି ଯେ ବଲ୍ ପୁରା ଯାଉଥିସି ହଜି, ଆର୍ ଇମାନେ ନୁରି ନୁରି ପୁରା ଅଥା। ହାଇ ଗାଇସ୍, ତ ଆମର ଆଲୋକ ଦା ଇଟା ପିଟି ପୁଟା ନି ପାରଲେ, ତିନ୍ ଚାରିଟା ଖାଲି ପିଲାର ବଲ୍ ବନେଇ ଦେଇଥିଲେ, ଯେଟା ବଲ୍ କେତେ କଷ୍ଟେ ପାଇଛୁ। ତାର ଦେଖିବା ତ ଆମର ବୀରେନ ଭାଇ ମାନେ ସବୁ ବୋଲି, ଏଇଟା ବାବୁନା ଦା, ବାବୁନା ଭାଇ ପିଟି ବେଟେ, ଆଉ ବାବୁନା ଭାଇ ବଲସନ୍ ବେଟେ। କ୍ୟାପ୍ଟେନ ଅଛେ ଆର୍ ଇଆଡ଼େ ଅଛନ୍ ଆମର ବାବୁନା କ୍ୟାପ୍ଟେନ, ଯେନ୍ ଇ ବ୍ୟାଟ୍ସମ୍ୟାନ। ତ ଦେଖୁଁ କେନ୍ତା ପିଟୁଛନ୍ ଯେ ବାବୁନା। ଆର୍ ପହଲା ବଲଟା ପହଲା 4, ବାଇ 4 ହେଇଯାଇଛେ, ଯେନ୍ଟା କି ବାଇ 4 ୱାଇଡ୍ ହେଇଯାଇଛେ। ଇଆଡ଼େ ବଲର ଅଛନ୍ ବୀରେନ। ଆଉ ପହଲା ବଲଟା ମାରି ଦେଇଛନ୍ ଗୁଟେ ଧମାଦାର। 4 ହେଲେ ନି ହେଇପାରଲା, ଚାରଟା ଫିଲ୍ଡର ଧରି ଦେଇଛନ୍ ବଲର। ଆର୍ କିନ୍ଦରେ କିନ୍ଦରେ ସାଡ଼େ ବଲ୍ ମାରଛନ୍, ଦେଖ ଆଉଟ୍। ବାବୁନା ପୁରା ଗୁଲଗୁଲା ହିସାବେ ଆଉଟ୍ ହେଇଯାଇଛନ୍। ଆର୍ ଇହାଦେ ତାକର କ୍ୟାପ୍ଟେନ ଗୁପି ଆସିଛନ୍, କେନ୍ତା ପିଟୁଛନ୍ ଯେ ଦେଖୁଁ। ତାକର ଷ୍ଟାଇଲ୍ ଦେଖ, ଷ୍ଟାଇଲ୍ ହିସାବେ ଆଉଟ୍ ହେବେ ପରେ, ଦାଁତ ଦିଶିଯିବେ ପୁରା। ଇଟା ରୋହିତ ଶର୍ମାର ବହୁତ ବଡ଼ ଫ୍ୟାନ୍ ଟେ। କାର ଫ୍ୟାନ୍ ହୋ ତମେ? ଓ, ଆର୍ ପୁରା ରକେଟ୍ ସଟ୍ ଟେ ମାରିଦେଲେ ହୋ। ପୁରା ଯେନ୍ ଷ୍ଟାଇଲ୍ କରୁଥିଲେ ସେ ଷ୍ଟାଇଲ୍ ରେ ଚାରଟେ ମାରି ଦେଇଛନ୍। ହିରୋ ହୀରାଲାଲ, ମୁଇଁ ହିରୋ ହୀରାଲାଲ, ହିରୋ ହୀରାଲାଲ, ମୁଇଁ ହିରୋ ହୀରାଲାଲ। ଆର୍ ଫେର୍ ଗୁଟେ ମାରି ଦେଇଥିଲେ ଧମାଦାରଟା, ହେଲେ ନି ବାଜଲା ବେଡ଼େ ଭଲସେ। ଓହୋ, ଫେର୍ ଗୁଟେ ମାରି ଦେଇଥିଲା, ହେଲେ ଛେକି ଦେଇଛେ ଫିଲ୍ଡର। ୱାଟ, ଚାରଟେ କ୍ୟାଚ୍, କ୍ୟାଚ୍ ଟେ ଛିନି ଦେଇଛନ୍ ବାବୁନା, ଆଉଟ୍ ହେଇଯାଇଛନ୍। ଆଉ ଆମର୍ ପାଖେ ଅଛେ ଯେନ୍ଟା କି HF deluxe, ଯେନ୍ଟା କି 100 CCର ସବୁଥିରୁ କିଙ୍ଗ ଗାଡ଼ି ହଉଛେ HF deluxe. ତ ଗାଇସ୍, ମୁକେଶ ଦା ଇହାଦେ ଆସି ସାରଲାନ, ଆଉ ଆମେ ଯାଉଛୁଁ ଇଟା ଦୁଇ ଭାଇ ଇହାଦେ। ତ ବ୍ଲଗରେ ଜୁଡ଼ି ରହ ଗାଇସ୍, ବ୍ଲଗ ପୁରା ଖତରନାକ ହେବା ଆଜି। ଗୋଡ଼ ଯା, ମୋର୍ ମୁଡ୍ କିନ୍ଦରୁଛେ। ମୁଡ୍ କିନ୍ଦରୁଛେ ପୁରା ମୁକେଶ ଦା। ତ ସେଥିର୍ ଲାଗି ବାଇକ୍ ଟିକେ ସ୍ଲୋ ସ୍ଲୋ ଚଲାବା। ତୁଇ ଚଲା। ମତେ ଚଲା ବୋଲଛେ, ଦେଖୁଛ? ଓକେ ଜି। ତ ଗାଇସ୍, ଆମେ ଆସି ସାରଲୁନ ଟାଉନ୍‌କେ, ଆଉ ଇନୁ କିଛି ସାମାନ ନେବାର ଅଛେ, ସେଥିର୍ ଲାଗି ଅଟକିଛୁଁ। ଫିଲହାଲ ତ ଯାଇଛେ ମୁକେଶ ଦା ଆଡ଼େ, ଆସଲେ ନେମୁ ଆମେ। ପହେଲା ତ ପଲେଇ ଆସୁଁ ଆମେ ଇଲେକ୍ଟ୍ରିକ୍ ଦୁକାନ ଗୁଟେକେ, ଯେନ୍ଟା କି ଇନ କିଛି ସ୍କ୍ରୁ ନେବାର ଅଛେ ଆଉ ଲାଇଟ୍ ମାନେ ବି ନେବାର ଅଛେ, ଯେନ୍ଟା କି ଇନ ଧରି ଦେସୁଁ। ଆଉ ଆମେ ପଲେଇ ଆସୁଁ ଗୁଟେ କାର୍ଡ ଦୁକାନ ନିକେ, ଯେନ୍ଟା କି ଆମେ କାର୍ଡ ଛପେଇଥିସୁଁ। ଆଉ ଇଟା କିଛି ସେ କାର୍ଡ ଦେଖ, ଯେନ୍ଟା କି ନମିତା ଦିଦିର ବିହାଘର ଅଛେ, ତ ସେଥିର୍ ଲାଗି କାର୍ଡ ଛପା ହେଇଛେ। ପହେଲା ତ ଦୁଇଟା କାର୍ଡ ଆମକୁ ଦେଇଦେସନ୍ ଆଉ ଚେକ୍ କର ବୋଲସନ୍, ଯେନ୍ଟା କି କିଛି ମିଷ୍ଟେକ୍ ଅଛେ କେଁ ଚେକ୍ କର ବୋଲସନ୍। ଆଉ ଆମେ ଦେଖସୁଁ, କାର୍ଡ ତ ପୁରା ଭଲ୍ ଥିସି। ପଏସା ଦେଇକରି ଆମେ କାର୍ଡ ଧରିକରି ଆମେ ପଲଉଥିସୁଁ ଘରକେ। ଆଉ ବାଟେ ଅଟକିସୁଁ ଯେନେ ପ୍ରଫୁଲ୍ଲ ଦାର ଭୁଜା ଖାଇବାର୍ ଲାଗି। ଇନ ତ ଭିଡ଼ ବହୁତ ହେଇଥିସନ୍, ଆମକୁ ଟିକେ ଅଟକିବା ବି ପଡ଼ସି। ଆଉ ଟିକେ ବେଲ୍ ପରେ ଆମର୍ ଭୁଜା ବି ହେଇଯାସି ରେଡ଼ି। ଟେଷ୍ଟଟା କେନ୍ତା ଅଛି? ପିଆଜ ବି ଦେଇଛନ୍, ପିଆଜ ସାଙ୍ଗେ ତ ଭୁଜା ଏକ ନମ୍ବର ଲାଗ୍ସି ତାରଟା। ଆଉ ମୁକେଶ ଦା ତ ମିର୍ଚା ପୁରା ଗୁଟା ଗୁଟା ଖାଇ ଦଉଥିସି। ଆଉ ଇ ଜାଗାର ପ୍ରପର ଲୋକେସନଟା ହଉଛେ ଯେନେ ଇ ବଲାଙ୍ଗୀରର ମହାଦେବ ମନ୍ଦିର ସାଇଡରେ ଏକା ଅଛେ ଇ ଷ୍ଟଲଟା। ପୁରା ଇନ ବହୁତ ଭିଡ଼ ହେସନ୍ ଯେନେ ଇ ସନ୍ଧ୍ୟାରେ। ଆଉ ଆମେ ଖାଇ ଖୁଆ କରି ବାହାରି ଗନୁ ଘରକେ। ଆଉ ଇ ଚ୍ୟାନେଲରେ ମୋର୍ ଖାସ୍ କରି ସଣ୍ଡେ ବ୍ଲଗ ମାନେ ଆଏବା, ଯେନେ ଇ ସବୁ ସଣ୍ଡେ ଦିନ ଇଥି ବ୍ଲଗ ବନାମା ଆଉ ଛାଡ଼ମା। ଆଉ ବାକି ଦିନେ ବି ବନାମା, ଲେକିନ୍ ସଣ୍ଡେ ଦିନ ପୁରା ଖାସ୍ କରି ବନାମା, ଯେନେ ଇ ସବୁ ସଣ୍ଡେ ବ୍ଲଗ ଆଏବା ଇଥି। ତ ବ୍ଲଗରେ ଜୁଡ଼ି ରହ, ଜୟ ମା ସମଲେଇ। ଆଉ ଚ୍ୟାନେଲକେ ପହେଲା ଆଇଛ ବୋଲେ ସବସ୍କ୍ରାଇବ କରବାର୍ ଲାଗି ନି ଭୁଲବ।